ଯେନ୍ ଡଷ୍ଟବିନ୍ ମ୍ୟୁନିସିପାଲିଟି ବାଲେ ଦେଇଛନ୍, ଆପଣମାନେ ଯାଇକରି କାଲି ପରୀକ୍ଷା କରି ଦେଖବେ, ଅଧା ସେ ଭିତରୁ ପାନ୍ ଥୁକ୍ ଏ। ମତେ ଦୁଃଖ ଲାଗ୍ସି ଇ କଥା। ଆଜ୍ ବରଗଡ଼ ଜିଲ୍ଲା ହଉ କି ସମ୍ବଲପୁର ଜିଲ୍ଲା, ଇନୁ କ୍ୟାନ୍ସର ହଉଛେ। ଆମେ ଧାନ ଆର୍ ପେଷ୍ଟିସାଇଡ୍ ଲାଗି ବୋଲି ହଉଛେ ବୋଲିକରି ଦାବି କରୁଛୁଁ। ଆପଣମାନେ ଭୁଲି ନାଇଁ ଯାଉନ୍, କ୍ୟାନ୍ସର ଧାନର ପେଷ୍ଟିସାଇଡ୍ ସାଙ୍ଗେ ଆଉ ଅନ୍ୟତମ ମୁଖ୍ୟ କାରଣ ହଉଛେ ଇ ପାନ୍ ପୁଡ଼ିଆ। ଯଦି କବି ଠିକ୍ ଲେଖିଛେ ବାଗି ଲାଗ୍ବା, ଯଦି ପାନ୍ ପୁଡ଼ିଆକେ ବୟକଟ୍ କରବାର ଅଛେ, ମୁଇଁ କହେମି, ଇ ଭାଲେଣ୍ଟାଇନ୍ ଡେ ହଉ କି ପୁଲୱାମା ଆଟାକ୍ ଦିବସ ହଉ, ଯଦି ଶହୀଦମାନକୁ ଆପଣମାନେ ସମ୍ମାନ ଦଉଛନ୍, ପହେଲା କବିତା ଥି ମୋର ଅନୁରୋଧ ହେ, ନିଜର ମୁହଁକେ ବି ସମ୍ମାନ ଦେବାର ଲାଗି ଆପଣମାନେ ଗୁଟେ କବିଟେ କହିଥିଲା ବୋଲିକରି ପାନ୍ ପୁଡ଼ିଆ ଛାଡ଼ବେ। ଧନ୍ୟବାଦ। ମୁହଁକେ ଡଷ୍ଟବିନ୍ ବନାମା ଯଦି, ବାହାରିବା ନିଶ୍ଚେ ସେନୁ ଦୁର୍ଗନ୍ଧି, କ୍ୟାନ୍ସର ବେମାରୀ ଦେଖୁଛେ ବାଟ, ଯୁଡ଼େ ଦୁଶ୍ଚତି ସର୍ବା ଜୀବନର ନାଟ। ଶେଷ ପଦ ଆଜ୍ଞା, ଶେଷ ପଦ। ଧ୍ୟାନ ଦେବେ। ସିଗାରେଟ ବିଡ଼ି କି ମଦ ଗଞ୍ଜେଇ, ସିଗାରେଟ ବିଡ଼ି କି ମଦ ଗଞ୍ଜେଇ, ଚୋରି ନେବେ ପୁଟା ଦେବେ ଭଞ୍ଜେଇ। ସିଗାରେଟ ବିଡ଼ି କି ମଦ ଗଞ୍ଜେଇ, ଚୋରି ନେବେ ପୁଟା ଦେବେ ଭଞ୍ଜେଇ। ଆସ ଛାଡ଼ି ନେମା ପୁଡ଼ିଆ ପାନ୍, ଥରେ ହେଲେ କଥା ଆମର ମାନ, ଥରେ ହେଲେ କଥା ଆମର ମାନ, ଥରେ ହେଲେ କଥା ଆମର ମାନ, ଥରେ ହେଲେ କଥା ଆମର ମାନ। ଧନ୍ୟବାଦ। ଜୟ କଳା, ଜୟ ସାହିତ୍ୟ।